ଫେର୍ ଗାଏ ଲାଗିଗଲା ଆଉ ଗୋଟେ ଝଟକା। ଯେନ୍ତାକି ଥରେ ବିନ୍ଦୁ ବଜାର ଯୋଡ଼ି ଭାଙ୍ଗିଥିଲା, ସେନ୍ତା ଏଖେନ୍ ଆମର୍ ପଶ୍ଚିମ ଓଡ଼ିଶାନେ ଆଉ ଗୋଟେ ଡଲୁ ଆଉ ଚାନ୍ଦର ଯୋଡ଼ି ଭାଙ୍ଗି ଯାଇଛେ। ମିଷ୍ଟର ଡଲୁ ଆଉ ଆମର ଏଇ ଦୁନିଆରେ ନାଇଁନ। ସେ ଆମ ସମସ୍ତଙ୍କୁ ଛାଡ଼ିକିରି ଦୁଃଖର ଲହରୀରେ ଆଉ ମୃତ୍ୟୁ ଶଯ୍ୟାରେ ସେ ଆମର ଦୁନିଆକେ ଛାଡ଼ିକି ଚାଲି ଯାଇଛନ୍। ଇଟା ଆକ୍ଚୁଆଲି ଘଟଣାଟା ବହୁତ ଦୁଃଖର କଥା ଏ, ଯେନ୍ଟାକି କାଣା କହିବି, ଆଗରୁ ବି ଥରେ ଘଟିକିରି ଯାଇଥିଲା, ସେଟା ପୁଣି ଆଉ ଥରେ ଘଟଲା। 2021 କାଣା ଦେଖାବା ମୁଁ କିଛି ବୁଝିପାରବାନି ସେ କଥାଟାକେ। ଆକ୍ଚୁଆଲି ରବିବାର ଦିନ ଏଟା ତାକର ଦେହଟା ଆଗରୁ ଆକ୍ଚୁଆଲି ସେମାନେ କରୋନା ଭାଇରସ୍ରେ ଇଫେକ୍ଟେଡ଼ ଥିଲେ। ତାପରେ ସେ କରୋନା ଭାଇରସ୍ରୁ ଭଲ୍ ହେଲା ପରେ, ଟିକେ କୋଭିଡ଼ରୁ ଭଲ୍ ହେଲା ପରେ ସେ ଘରକେ ମାନେ ନେଗେଟିଭ୍ ହେଲା ବେଲେ ଘରକେ ଆସିଲେ। ହେଥିର୍ଲାଗି ତାକର ଦେହଟା ବହୁତ ଦୁର୍ବଳ ବି ହେଇଯାଇଥିଲା। ଆସିଲା ପରେ ସେ ସବୁବେଳେ ଭିତରେ ନଥିସନ୍। ସେଦିନ କାଁ ହେଇଛେ, ରବିବାର ଦିନ 4:30 ବଜେ ଆଡ଼େ ଏଇଟା ମାନେ ସେ 4 ବଜେ ଆଡ଼େ ଏଇଟା ସେନେ ବାହାରେ ଶୁଇମି ବୋଲିକିରି ବାହାରେ ଖଟ୍ ପକାଲେ, ଆଉ କୁଲର୍ଟାକେ ଖସରାଇ ବୋଲିକିରି ସେମାନେ କୁଲର୍ଟାକୁ ଛିଙ୍କି ଗଲେ। ସେତେବେଲେ କାଁ ହେଇଛେ, କୁଲର୍ଟା ଏକାଥରକୁ ସେମାନଙ୍କୁ ମାନେ କରେଣ୍ଟ ଥିଲା କେନ୍ତା ଧରି ପକାଲେ ଯେ ସେ ଲକିକି ରହିଗଲେ ସେନ୍ତାନ, ଆଉ ଛଡ଼େଇ ହେଇ ନି ପାରଲେ। ପାଖରେ ଆଉ କେହି ସାଙ୍ଗେ ସାଙ୍ଗେ ପହଞ୍ଚି ନି ପାରଲେ। ପହଞ୍ଚାଲେ ଛଡ଼ାଲେ ଛଡ଼େଇ ନି ହଉଥାଇ ସେଇ ହିସାବରେ ପଛେ କରେଣ୍ଟ କନେକ୍ସନ୍ଟା କାଟଲେ ବେଲେ ଯାଇକରି ଛଡ଼େଇ ହେଇଛନ୍। ଏଥିରେ ବିଜୁଳି ସକ୍ଟା ମାନେ ବିଦ୍ୟୁତ ସକ୍ଟା ବହୁତ ଜୋରରେ ଲାଗ୍ଲା। ତାପରେ 4:30 ବଜେ ଆଡ଼େ ଏଇଟା ମାନେ ଝାରସୁଗୁଡ଼ାର ମେନ୍ ହସ୍ପିଟାଲ୍କେ ନେଇ ନିଆଗଲା। ତାପରେ ସମସ୍ତେ ମାନେ ଯେତେ କଳାକାର ବୃନ୍ଦ ଯେତେ ଥିଲେ ମାନେ ସମସ୍ତେ ପହଞ୍ଚିଲେ ସେଠିକି। ଏଇଟା ପାଖାପାଖି 9:30 ବଜେ ଆଡ଼େ, 9:30 ବଜେ ପାଖାପାଖି ମାନେ ତାକର ସାଙ୍ଗ ତାକର ମିତ ଯେନ୍ଟାକି ସେମାନେ ମିତ ଲାଗୁଥିଲେ, ଯେନ୍ଟାକି ଡଲୁ ଆଉ ଆମର ଚାନ୍ଦ ବାବୁ। ଡଲୁଙ୍କର ପୁରା ନାଁ ହେଉଛି ଡୋଲାମଣି ଦାସ, ଆଉ ଚାନ୍ଦ ବାବୁ ମିତ ମିତ ଲାଗୁଥିଲେ। ମିତ ସେ ଫାଷ୍ଟ ଖବରଟା କହିଲେ ଆଉ 9:30 ବଜେ ଯେନ୍ଟାକି ତାଙ୍କର ମୃତ୍ୟୁବରଣ ହେଇଛି ବୋଲି କହିଲେ। ବହୁତ ଦୁଃଖର କଥା, ଘଟଣାଟା ଏତ୍କି ଏ, ଏନ୍ତା କରି ସେ ଆମକୁ ବହୁତ ଦୁଃଖର ଛାୟାରେ ଭସେଇ ଦେଇକରି ଯାଇଛନ୍। ଭଗବାନ ଆମେ ସମସ୍ତଙ୍କୁ ପ୍ରାର୍ଥନା କର୍ମା ଭଗବାନଙ୍କୁ ଯେ ତାଙ୍କର ଆତ୍ମାକେ ଶାନ୍ତି ଦେବେ।